ହ୍ୟାଲୋ ଏଭ୍ରିୱାନ୍, ମୁଇଁ ଆକାଂକ୍ଷା, ମୋର୍ ଚ୍ୟାନେଲ୍ ଆକାଂକ୍ଷା କ୍ରିଏସନ୍‌କେ ସବକେ ସ୍ୱାଗତ କରୁଛେଁ। ଆପଣମାନେ ସଭେ ଭଲସେ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଆପଣମାନେ ପ୍ରିଭିୟସ୍ ଭିଡ଼ିଓରେ ଦେଖିଥିବେ କି ମୁଇଁ ଆସିଛେ ଭୁବନେଶ୍ୱର ମାର୍କେଟିଂ କରି, ଆଉ ମାର୍କେଟ ବିଲ୍ଡିଂର ଦେଖିଥିଲି ଭିଡ଼ିଓ, ବାକି ଭଲସେ ଦେଖେଇ ନାଇଁ ପାରି, ବିକଜ୍ ବହୁତ ଟେନସନ୍ ଥିଲା ମୁଡ଼େ। ଏନଗେଜମେଣ୍ଟର ସପିଂ ମାନେ ଭାବି ପାରୁଛନ୍, ବହୁତ ସାରା ସପିଂ କରବାର ଥିସି, ଆଉ ସେଥିରେ ବି ମୁଇଁ ଯେନ୍ତା ଡିଜାଇନ୍ ଖୋଜୁଥିଲି, ହେନ୍ତା ଡିଜାଇନ୍ ଟୋଟାଲି ନାଇଁ ମିଲୁଥାଇ। ତ ମୁଇଁ ବହୁତ ଟେନସନ୍ ଥିଲି, ତ ହେତେ ବି ଭଲସେ ମୁଇଁ ଆପଣମାନକେ ଦେଖେଇ ନାଇଁ ପାରି କି ପ୍ରାଇସ୍ ବି ନାଇଁ କହି। ଆରୁ ମତେ ଥଣ୍ଡା ପୁରା ବହୁତ ହେଇଯାଇଥିଲା, ତ ହେଥିଲାଗି ଭଏସ୍ ବି କିଛି କହି ବି ନାଇଁ ପାରିଥାଇ। ତ ଆଜି ଇ ଭିଡ଼ିଓରେ ଆପଣମାନକେ ଦେଖାମି, ପ୍ରାଇସ୍ ବି ରିଭିଲ୍ କରମି, କେନ୍ତା କାଣା ଅଛେ। ଆଉ ଫାର୍ଷ୍ଟ ଡେ ତ ହେନ୍ତା କିଛି ନାଇଁ କିନି ଭଲସେ, ତ ଆଜି ଆମେ ଯିମୁ, ସେନେ ମତେ ଏତେ ଭଲ୍ ବି ନାଇଁ ଲାଗଲା ଡିଜାଇନ୍। ତ ଆଜି ଆମେ ଯିମୁ BMC Keshari ମଲ୍। ତ ସେନେ ମତେ ଲାଗଲା କି ଟିକେ ଟିକେ ଭଲ୍ ଡିଜାଇନ୍ ଅଛେ, ତ ଆପଣମାନକେ ଦେଖାମି। ଆଉ ବହୁତ ସାରା ଦୁକାନରେ, ପ୍ରାୟ ଅଲମୋଷ୍ଟ ଦୁକାନରେ ଏକା ଭିଡ଼ିଓ ହିଁ ଆଲାଉ ନାଇଁନ। ଭିତରେ ଭିଡ଼ିଓ ଆପଣମାନେ କରି ନାଇଁ ପାରନ୍ କି ଦେଖେଇ ବି ନାଇଁ ପାରନ୍। ତ ମୁଇଁ ଭିଡ଼ିଓ କିଛି ବନେଇ ନାଇଁ ପାରି କି କେନ୍ତା କାଣା ଡିଜାଇନ୍ ଥିଲା ମାର୍କେଟ ବିଲ୍ଡିଂ ଭିତରେ। ତ ଆଜି BMC Keshari ମଲ୍‌ରେ ଭିତରେ ତ ଆଲାଉ ନାଇଁନ, ବାକି ବାହାରେ ଯାହା ଯାହା ଥିଲା ଡିଜାଇନ୍, ଯାହା ବି ଡିସପ୍ଲେ ହେଇଥିଲା, ସେଟା ଆପଣମାନକେ ଦେଖାମି, କେନ୍ତା କାଣା ଡିଜାଇନ୍ ଅଛେ ଆଉ ପ୍ରାଇସ୍ ମାନେ କହେମି ସବୁ କେନ୍ତା କାଣା ଅଛେ ଯେ। ଭିଡ଼ିଓଟା ପୁରା ଲାଷ୍ଟ ତକ୍ ଦେଖୁନ୍। ଯଦି ଆପଣମାନକେ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ କରିଦେବେ, କମେଣ୍ଟରେ ବତାବେ, ସେୟାର କରବେ ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାଟା ପ୍ଲିଜ୍ ନାଇଁ ଭୁଲବେ। ତ ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା। ମୁଇଁ ସବୁ ମାର୍କେଟିଂ ଏଟା ମୋର୍ ବହେନ୍ ସାଙ୍ଗେ ଏକା କରୁଛୁଁ ମିଶିକିନା। ଆଉ ଜୟଦେବ ବିହାରରୁ ଏକାମ୍ର ଗଲେ ରାସ୍ତାରେ ହୋଟେଲ ପ୍ରିୟା ପଡ଼୍ସି। ଆପଣମାନେ ସିଓର ଇନେ ବ୍ରେକଫାଷ୍ଟ ଟେଷ୍ଟ କରବେ ଆର୍ ମତେ ବତାବେ। ମୁଇଁ ଆପଣମାନକେ ସଜେଷ୍ଟ କରମି ଇନେ ଖାଇବେ, ବହୁତ ଟେଷ୍ଟି ଥିଲା ବ୍ରେକଫାଷ୍ଟ। ଦୋସା ବି ମସ୍ତ ଥିଲା ଆଉ ଚଟନି ବି ବହୁତ ବଢ଼ିଆ ଲାଗୁଥିଲା। ସବୁ ଓଭରଅଲ୍ ପୁରା ବେଷ୍ଟ ଥିଲା। ତ ଆପଣମାନେ ସିଓର ଇନେ ଟ୍ରାଏ କରବେ ହୋଟେଲ ପ୍ରିୟାନେ, ଆପଣମାନକେ ମୁଇଁ ସଜେଷ୍ଟ କରୁଛେଁ ଆର୍ କହେବେ କେନ୍ତା ଲାଗଲା ଯେ। ତାପରେ ଇନୁ ଆମେ ଏଇଟା ବାହାରି ଆସିଲୁ ଖାଇକିରି। ବହୁତ ଟେଷ୍ଟି ଥିଲା, ଭଲସେ ଖାଇଲୁ, ବିକଜ୍ ମାର୍କେଟିଂ ବହୁତ ସାରା କରବାର ଅଛି। ତାପରେ ଏଇଟା ଆମେ ଇନୁ ବାହାରି ଆସିଲୁ। ତାପରେ ଆପଣମାନକେ ମୁଇଁ ଦେଖାମି କଳିଙ୍ଗ ଷ୍ଟାଡିୟମ। ଆମେ ସେ ରାସ୍ତା ଏକା ଦେଇକିନା ଯାଉଛୁ, ଯେନେ କି ହକି ୱାର୍ଲଡ କପ୍ ହଉଛେ। ବହୁତ ସୁନ୍ଦର ସଜେଇଛନ୍। ଏଇଟା ଦିନ ବେଲି ଏତେ ଜଣା ନାଇଁ ପଡ଼ବା, ରାତି ବେଲି ବହୁତ ସୁନ୍ଦର ଦିଶୁଛେ ଆଉ ବହୁତ ବଢ଼ିଆ ସଜେଇ ଦେଇଛନ୍ ପୁରା। ଦେଖୁନ୍, ଏନେ ହଉଛେ ଆମର ହକିର ୱାର୍ଲଡ କପ୍। ଆଉ ଜଷ୍ଟ ଟିକେ ଆଗ୍ରୁ ଏକା ଗଲେ ପ୍ଲେୟାର୍ସ ମାନେ ବସ୍‌ରେ। ମୁଇଁ ଭିଡ଼ିଓ କରି ନାଇଁ ପାରିଲି, ମତେ ବହୁତ ପସ୍ତେଇ ଲାଗଲା କି ମୁଇଁ କାସ୍ ଭିଡ଼ିଓ ଅନ୍ କରିଥିତି ବୋଲି। ଆମେ ଦେଖିଲୁ, ବଟ୍ ଭିଡ଼ିଓ ହିଁ କରି ନାଇଁ ପାରିଲି। ଆପଣମାନକେ ଦେଖାମି ବୋଲୁଥିଲି, ଭିଡ଼ିଓ କରି ନାଇଁ ପାରିଲି। ଦିନ କୋରିଆ ଆଉ ବେଲଜିୟମର ଏକା ଥିଲା, ତ କୋରିଆନ ମାନେ ଯାଉଥିଲେ ସବୁ, ଦେଖିଲୁ ଆମେ ପ୍ଲେୟାର୍ସ ମାନେ। ତ ମୁଇଁ କାସ୍ ଭିଡ଼ିଓ କରିପାରିଥିତି, ଆପଣମାନକେ ଦେଖେଇଥିତି, ଭଲ୍ ଲାଗିଥିତା। ଦେଖୁନ୍ ଇଟା, ଯେନେ କି ହକି ୱାର୍ଲଡ କପ୍ ହଉଛେ, ହକି ଷ୍ଟାଡିୟମ। ଦେଖୁନ୍, ଇଟା କଳିଙ୍ଗ ଷ୍ଟାଡିୟମର ଏଣ୍ଟ୍ରି ଗେଟ୍‌ଟା, ବହୁତ ସୁନ୍ଦର ସଜେଇଛନ୍। ରାତିର ଭିଡ଼ିଓ ବି ଆପଣମାନକେ ସେୟାର କରମି, ଦେଖିବେ ବହୁତ ସୁନ୍ଦର ଦିଶୁଛେ ରାତି ବେଲି ବି। ଇଟା ଦିନ ବେଲି ବି ତ ଭଲ୍ ଦିଶୁଛେ, ବଟ୍ ରାତି ବେଲି ଆଉ ସୁନ୍ଦର ଦିଶୁଛେ, ଲାଇଟ୍ ଫାଇଟ୍ ସବୁ ଲଗେଇ ଦେଇଛନ୍। ତ ଇଟା ଆମେ ତାପରେ ବାହାରି ଗଲୁ, ଆମେ ଯାଉଛୁ ଇଟା ମାର୍କେଟ ବିଲ୍ଡିଂ, ସେନେ ଯେନ୍ ମଲ୍ ଅଛେ କେଶରୀ ମଲ୍, ସେ ଭିତରକେ ଯିମୁ ଆମେ। ତାପରେ ମାର୍କେଟ ବିଲ୍ଡିଂ ଗଲା ରାସ୍ତାରେ ଏକା, ମୁଇଁ ଯେନେ ପ୍ରୋଜେକ୍ଟ କରୁଥିଲି MSc ଟାଇମ୍‌ରେ, ସେଟା ଟିକେ ଆପଣଙ୍କୁ ଦେଖାମି, କେନେ ମୁଇଁ ପ୍ରୋଜେକ୍ଟ କରୁଥିଲି ଯେ। ସେନେ ଆମେ ରହୁଥିଲୁ ଭୁବନେଶ୍ୱରରେ ସାଙ୍ଗମାନେ ସଭେ, ଆଉ ପ୍ରୋଜେକ୍ଟ କରୁଥିଲୁ। ପୁରା ମାର୍କେଟ ବିଲ୍ଡିଂ ପାସେ ହିଁ ଥାଏ, ଆଉ ସେ ମୁଇଁ ଯେନେ କରୁଥିଲି ପ୍ରୋଜେକ୍ଟ, ତାନୁ ପୁରା ୱାକିଂ ଡିଷ୍ଟାନ୍ସରେ ମାର୍କେଟ ବିଲ୍ଡିଂ ଥାଏ। ତ ଯେତେବେଲେ ବି କ୍ଲାସ୍ ସରେ, ଆମେ ମାନେ ସିଧା ମାର୍କେଟ ବିଲ୍ଡିଂ ଯାଉଥିଲୁ, ସେନେ ଏକା ସବୁବେଲେ ଆମର ଚାଲିଥାଏନ। ତ ଆପଣଙ୍କୁ ଦେଖାମି କେନେ ମୁଇଁ କରୁଥିଲି ଯେ। ଦେଖୁନ୍, ଇଟା ଆସଲାନ। ଦେଖୁନ୍, ମୁଇଁ କେନେ ପ୍ରୋଜେକ୍ଟ କରିଥିଲି ଯେ ଆପଣଙ୍କୁ ଦେଖାମି। ମୁଇଁ ଇନେ କରୁଥିଲି ଇଡ଼କଲରେ। ତ ଇନୁ ପୁରା ମାର୍କେଟ ବିଲ୍ଡିଂ ପାସେ। ତ ଯେତେବେଲେ ଆମେ ସାଙ୍ଗମାନେ କ୍ଲାସ୍ ସାରୁ, ତ ଡାଇରେକ୍ଟ ଆମେ ଯାଉଁ ମାର୍କେଟ ବିଲ୍ଡିଂ, ଆଉ ସେନେ ମଜାମସ୍ତି କରୁଁ। ଆଉ ରୁମ୍‌କେ ବି ଆମେ, ରୁମ୍ ଏକା ପାଖେ ବି ନେଇଥିଲୁ, ରୁମ୍‌କେ ବି ଚାଲି ଚାଲି ଏକା ଯାଉଁ। ତ ବହୁତ ଭଲ ଲାଗେ। ଦେଖୁନ୍, ପୁରା ପାସେ ମାର୍କେଟ ବିଲ୍ଡିଂ। ତ ପ୍ରିଭିୟସ୍ ଭିଡ଼ିଓ ତ ଆପଣମାନେ ଦେଖିଥିଲେ ବାହାରଟା ମାନେ, ବାକି ବେଶୀ ବି ଭଲସେ ଦେଖେଇ ନାଇଁ ପାରି, ମୁଇଁ ବି ଜାନିଛେ। ଚପଲ, ପର୍ସ, ଚୁଡ଼ି, ବହୁତ ଇୟରିଙ୍ଗସ୍, ବହୁତ ସାରା ଜିନିଷ ଥିଲା, ବହୁତ ଶସ୍ତାରେ ଥିଲା, ବାକି ଦେଖେଇ ନାଇଁ ପାରି। ମାନେ ମତେ ମୋର୍ ଏନଗେଜମେଣ୍ଟ ଆଉଟଫିଟ୍ ଦରକାର ଥିଲା, ତ ମୁଇଁ ଏନଗେଜମେଣ୍ଟ ଆଉଟଫିଟ୍‌କେ ବେଶୀ ଧ୍ୟାନ ଦେଇଛେଁ, ତ ହେଥିଲାଗି ବାହାର ଜିନିଷ ମାନେ ଟିକେ ଏତେ ଦେଖେଇ ନାଇଁ ପାରି। ତ ଇଟା ଆମେ ଆସଲା କେଶରୀ ମଲ୍‌କେ। ଇ ଭିତରେ କାଣା ଡିଜାଇନ୍ ଅଛେ ଆପଣଙ୍କୁ ଦେଖାମି, ଆଉ ପ୍ରାଇସ୍ ମାନେ କେତେ କେତେ ଯେ କହେମି। ଟୋଟାଲ ମୁଇଁ ମାର୍କେଟ ପ୍ରାୟ ଦୁକାନ ମୁଇଁ କିନିରିଛେଁ, ସେନର୍ କେତେ କେତେ ପ୍ରାଇସ୍ ଥିଲା ଆର୍ ଇନେ କେତେ କେତେ ପ୍ରାଇସ୍ ଯେ ଆପଣଙ୍କୁ କହେମି। ଆଉ କେନ୍ତା କେନ୍ତା ଡିଜାଇନ୍ ଥିଲା ବି କହେମି ଆପଣମାନକେ। ଭିଡ଼ିଓଟା ଲାଷ୍ଟ ତକ୍ ଦେଖୁନ୍। ଯଦି ଆପଣମାନକେ ଏନଗେଜମେଣ୍ଟର କିଛି ସପିଂ କରବାର ଅଛେ, ତ ଆପଣମାନଙ୍କର ମାଇଣ୍ଡରେ ଆସିଯିବା ଗୁଟେ ଆଇଡ଼ିଆଟେ କି କେନ୍ତା କାଣା ପ୍ରାଇସ୍ ଆଏ ବୋଲି। ତ ଚାଲୁନ୍। ଆପଣମାନେ କାଲିର ଭିଡ଼ିଓରେ ବି ଭାବୁଥିବେ କି କାଁ ହେଲା ଯେ ଲେହେଙ୍ଗା ନି ଦେଖାବାର୍, ଇଟା ସେଟା ବୋଲି, ବାକି ଟୋଟାଲି ଭିତରେ ଆଲାଉଡ୍ ହିଁ ନାଇଁ ସେ, ତ ସେଥିଲାଗି ମୁଇଁ ନାଇଁ ଦେଖେଇ ପାରି। ଆଉ ବାହାରେ ଏତେ କିଛି ମାର୍କେଟ ବିଲ୍ଡିଂରେ ଏତେ କିଛି ଡିସପ୍ଲେ ବି ଭଲଟା ନାଇଁ ହେଇତେ ଯେ ଆପଣମାନକେ ଦେଖାମି କିଛି। ସବୁ ଭିତରେ ହିଁ ଥିଲା, ଦୁକାନ ମାନଙ୍କର ଭିତରେ ହିଁ, ଯେନ୍ଟା କି ମତେ ପସନ୍ଦ ନାଇଁ ଲାଗଲା ବି, ଆର୍ ଭିତରେ ଭିଡ଼ିଓ ବି ଆଲାଉଡ୍ ନାଇଁ ଥାଇ। ଇଟା ଦେଖୁନ୍, ବାହାରେ ଯେତେଟା ଡିସପ୍ଲେ ହେଇଛେ ଆପଣମାନକେ ଟିକେ ଦେଖାମି ଡିଜାଇନ ମାନେ, ବଟ୍ ଭିତରେ ତ ଆଲାଉଡ୍ ନାଇଁ ସେ। ଯାହା ବି ବାହାରେ ଅଛେ ଆପଣମାନକେ ଦେଖାମି। ଦେଖୁନ୍ ଡିଜାଇନ ମାନେ କେନ୍ତା ଲାଗୁଛେ ଯେ। ମତେ ଲାଗଲା ମାର୍କେଟ ବିଲ୍ଡିଂରେ ଦୁକାନ ମାନେ ଅଛେ, ବହୁତ ସାରା ଅଛେ, ଜଗଦୀଶ ଅଛେ, କୁଇନ୍ କଲେକ୍ସନ ଅଛେ, ସାବରୀ ଅଛେ, ବହୁତ ସାରା ଅଛେ ଦୁକାନ, ବଟ୍ ମତେ ହେତେ ବି ଭଲ୍ ନାଇଁ ଲାଗଲା। ତ ଫାର୍ଷ୍ଟ ଡେ ମୁଇଁ ହେନକେ ଗଲି ଭଲ୍ ଭଲ୍ ଦୁକାନ ମାନକେ, ବଟ୍ ମତେ ସେନେ ସାଟିସ୍ଫାଏ ନାଇଁ ଲାଗଲା। ପ୍ରାଇସ୍ ତ ବହୁତ ହାଇ ଥିଲା। ତ ଆଜି ଇନେ ଦେଖୁଁ, ଇନେ କେନ୍ତା ପ୍ରାଇସ୍ ଅଛେ, ପ୍ରାଇସ୍ ବାବଦରେ ବି କହେମି ଆପଣମାନକେ। ଇନେ ଦେଖୁଁ କେନ୍ତା କେନ୍ତା ଡିଜାଇନ ମାନେ ଅଛେ ଯେ, ଆଉ ମତେ ଲାଗୁଛେ କି ଇନୁ ଏକା ଭଲ୍ ମିଲିଯିବା, ବଟ୍ ବାହାରେ ବି ଭଲ୍ ଭଲ୍ ଡିଜାଇନ ଅଛେ, ଆଉ ଭିତରେ ବି ମତେ ଲାଗଲା କି ଟିକେ ନ୍ୟୁ କଲେକ୍ସନ ଅଛେ। ତ ଦେଖୁନ୍, ଏଇଟା ସବୁ ଯାହା ବି ଦୁକାନ ଥିଲା, ଯାହା ବି ଷ୍ଟୋର ଥିଲା, ମୁଇଁ ଦେଖିଲି। ପିଲାମାନଙ୍କର ଲାଗି ଶେରୱାନୀ ହାଉସ୍ରେ ଭଲ୍ ଭଲ୍ କଲେକ୍ସନ୍ ଥିଲା, ଯଦି ଯିବାର୍ ଲାଗି ଚାହୁଁଛନ୍ ବୋଲେ ଯିବେ ଶେରୱାନୀ ହାଉସ୍ ପିଲାମାନଙ୍କର ଲାଗି। ଆଉ ବହୁତ ଭଲ୍ ଲାଗୁଥିଲା, ବାହାରେ ଯେନ୍ ବି ଡିସପ୍ଲେ ଥିଲା, ବହୁତ ବଢ଼ିଆ ବଢ଼ିଆ ଡିଜାଇନ୍ ମାନେ ଥିଲା। ଆଉ ଆପଣମାନକେ କହେମି, ଇନର୍ ପ୍ରାଇସ୍ କଥା ଯଦି କହେମି, ମୁଇଁ ମାର୍କେଟ ବିଲ୍ଡିଂର ବି ଟୋଟାଲ୍ ସେ ଜଗଦୀଶ, କୁଇନ୍ କଲେକ୍ସନ୍, ତାପରେ ସାବରୀ ସବୁ ଦୁକାନ ବି କିନ୍ଦିରିଛେଁ। ମତେ ନାଇଁ ଲାଗଲା କି 8000ରୁ ତଲେ କେନ୍ଟା ଥିଲା ଭଲଟା। ମିନିମମ୍ ଆପଣ ମାଇଣ୍ଡରେ ରଖିଥାଉନ୍ କି ଭୁବନେଶ୍ୱର ଯଦି ମାର୍କେଟିଂ କରି ଆସୁଛନ୍, ଲେହେଙ୍ଗା କି ଗାଉନ୍ କି କିଛି ବି, ଯଦି ଭଲଟା ଯଦି ଡିଜାଇନରଟା ଟିକେ ଚାହୁଁଛନ୍, ମିନିମମ୍ 10,000। ତାନୁ ତଲକେ ମତେ କିଛି ଭଲ୍ ଏକା ନାଇଁ ଲାଗଲା, କିଛି ନାଇଁ ବି ଥାଇ ଭଲଟା କହିଲେ ଚଲେ। ଯଦି ଆପଣମାନେ ଯଦି ଭୁବନେଶ୍ୱର ମାର୍କେଟିଂ କରବାକେ ଆସୁଛନ୍, ମାଇଣ୍ଡରେ ରଖିଥିବେ 10,000 ମିନିମମ୍। ରାୟପୁରରେ ଏନ୍ତା ମିଲି ଯାଏସି ବହୁତ ବଢ଼ିଆ କଲେକ୍ସନ୍, 6-7,000ରେ, 8000ରେ ମିଲି ଯାଏସି ଠିକ୍ ଠାକ୍, ବଟ୍ ଇନେ ମିନିମମ୍ 10,000 ଯଦି ଟିକେ ଡିଜାଇନର ଯଦି ଖୁଜବେ ବେଲେ। ଇଟା ମାନେ ତ କେତେ ପ୍ରାଇସ୍ ମୁଇଁ ନାଇଁ ଜାନି। ମୁଇଁ ଇ ଏନଗେଜମେଣ୍ଟର ଲେହେଙ୍ଗା କଥା ମେନଲି କହୁଛେ, ମୁଇଁ ତ ବ୍ରାଇଡାଲ୍ ହେତେ ନାଇଁ ଦେଖି। ମୁଇଁ ଏନଗେଜମେଣ୍ଟର ଲେହେଙ୍ଗା ମାନେ ଦେଖିଥିଲି, ମିନିମମ୍ 10,000ରେ ହିଁ ମତେ ତାମାନେ ଟିକେ ଭଲ୍ ଲାଗଲା। ଆଉ ମତେ ଲାଗଲା କି ବେଟର୍ ହେ ରାୟପୁର ଯିବାଟା। ଏନଗେଜମେଣ୍ଟ ଗୁଟେ ଦିନ ଚଲିବା, ବଟ୍ ମ୍ୟାରେଜ୍ ଟାଇମ୍ରେ ରାୟପୁର ସପିଂ ବେଷ୍ଟ ହେ। ଭୁବନେଶ୍ୱରରେ ପ୍ରାଇସ୍ ବହୁତ ହାଇ ହେ ସବୁ ଦୁକାନେ। ତ ଆପଣମାନକେ ମୁଇଁ ସଜେଷ୍ଟ କରମି ଯେ ବେଟର୍ ହେ ରାୟପୁର ଯାଉନ୍, ଭୁବନେଶ୍ୱରରେ ବହୁତ ଦାମ। ହେତେ ବି ମତେ ନାଇଁ ଲାଗଲା କି ହେତେ ବି ଡିଜାଇନର ଡ୍ରେସ୍ ମାନେ ଅଛେ, ବାକି ଠିକ୍ ଠାକ୍ ଥିଲା, ବଟ୍ ପ୍ରାଇସ୍ ବହୁତ ହେ। ପ୍ରାଇସ୍କେ ଚାହିଁଲା ବେଲେ ମତେ ଡିଜାଇନ ହେତେ ଖାସ୍ ନାଇଁ ଲାଗଲା। ତ ବାକି ଫିର୍ ବି ତ କିନବାର ଥିଲା ଯେନ୍ଟା ହେଲେ ଗୁଟେ। ତ ମୁଇଁ ଇଟା କିନି କିନି ହଇରାଣ ହେଇଥିଲି, ତ ଠିକ୍ ଇଟା ଦୁଲି ଦୁଲୁଥିଲି, ରିଲାକ୍ସ କରୁଥିଲି। ସବୁ ଦୁକାନକେ ଗଲି, ବଟ୍ ମୋର୍ ଲେଭେଲ୍ର, ମୁଇଁ ଯେନ୍ତା ଲେଭେଲ୍ର ଖୋଜୁଥିଲି ଏନ୍ତା ନାଇଁ ମିଲୁଥାଏ। ଫିର୍ ବି ଟ୍ରାଏ କରୁଥିଲି, ହଁ, ଯେନ୍ଟା ହେଲେ ଗୁଟେ ମିଲବା ନ ବୋଲି। ଦେଖୁନ୍, ବହୁତ ସାରା ଦୁକାନ ଅଛେ। ମୁଇଁ ଆପଣକେ ନାଇଁ କହବାର୍ କି ନାଇଁ ମିଲେ ଇନେ ବୋଲି, ଭୁବନେଶ୍ୱରରେ ମିଲିଯିବା, ଆପଣ ଯେନ୍ତା ଡିଜାଇନ ଚାହୁଁଛନ୍ ମିଲିଯିବା, ବାକି ଦାମ ଟିକେ ବେଶୀ ଖାଲି। ଯଦି ଦାମ ଦେବେ, ଯଦି ପ୍ରାଇସ୍ ଟିକେ ହାଇ କରିଦେଲେ ଯେନ୍ତା ଡିଜାଇନ ଚାହିଁବେ ହେନ୍ତା ପାଇପାରବେ। ତ ମୁଇଁ ଫାଇନାଲି ମୋର୍ ଡ୍ରେସ୍ ମୁଇଁ ପାଇଗଲି, ଯେନ୍ତାଟା ଖୋଜୁଥିଲି। ମୋର୍ ଆଉଟଫିଟ୍ ମତେ ମିଲିଗଲା, ମୁଇଁ ଯେନ୍ତା ଟାଇପ୍ର ଖୋଜୁଥିଲି ମିଲିଗଲା। ମୁଇଁ ପୁରା ସାଟିସ୍ଫାଏଡ୍ ହେ, ମୁଇଁ ଯେନ୍ତାଟା ପୁରା ଖୋଜୁଥିଲି ମିଲଲା। ତ ଆପଣମାନେ ଏନଗେଜମେଣ୍ଟ ତକ୍ ୱେଟ୍ କରୁନ୍, ମୁଇଁ କେନ୍ତାଟା ଆଉଟଫିଟ୍ ଆନିଛେ ଯେ ଆପଣମାନେ ଦେଖିବେ। ଏନଗେଜମେଣ୍ଟ ମୁଇଁ ପିନ୍ଧମି, ଏବେ ତ ମୁଇଁ ନାଇଁ ଦେଖେ, ଯେବେ ମୁଇଁ ପିନ୍ଧମି ଆପଣମାନେ ଦେଖିବେ। ତ ଫାଇନାଲି ଆମର୍ ସପିଂ ପୁରା ସରିଗଲା। ତାପରେ ଇଟା ଆମେ ଇନୁ ବାହାରି ଯିମୁ, ତାପରେ ଆଉ ବି ଟିକେ କାମ୍ ଅଛେ, ତ ଆମେ ଯିମୁ। ତାପରେ ନେକ୍ସଟ ଆପଣମାନକେ ଦେଖାମି ମୁଇଁ ନେକ୍ସଟ କେନ୍ କେନ୍କେ ଯିମି ଯେ। ଆପଣମାନେ ଆସୁନ୍ ଭୁବନେଶ୍ୱରରେ, ମେବି ମିଲି ଯାଇପାରେ କମ୍ ପ୍ରାଇସ୍ରେ ବି, ବଟ୍ ମତେ ନାଇଁ ଲାଗଲା କି କମ୍ ପ୍ରାଇସ୍ରେ କିଛି ବି ହେନ୍ତା ଭଲ୍, ହଁ, ସାଧା ଡିଜାଇନ ମିଲିଯିବା, ବଟ୍ ମୁଇଁ ଯେନ୍ତା ଡିଜାଇନ ଚାହୁଁଥିଲି ହେତେ କମ୍ ପ୍ରାଇସ୍ରେ ନାଇଁ ଥାଇ। ତାପରେ ଇଟା ଆମେ ବାହାରି ଆସ୍ଲୁ। ଦେଖୁନ୍, ରାମ ମନ୍ଦିର ଟିକେ ଆପଣମାନକେ ଦେଖାମି ଭାବଲି। ତ ତାପରେ ଆମର୍ ମାର୍କେଟିଂ ସରିଗଲା। ତାପରେ ଇଟା ଆମେ ସିଜଲର୍କେ ଖାଇ ଆସ୍ଲୁ। ସେନର୍ ବିରିୟାନୀ, ସିଜଲର୍ ବିରିୟାନୀ ପୁରା ଫେମସ୍ ଆଏ। ତ ସେନର୍ ବିରିୟାନୀ ଖାଇଲୁ, ଆଉ ଚିଲି ଚିକେନ୍, ଆଉ ଚିଲି ପନିର୍, ଆଉ ବିରିୟାନୀ ଖାଇଲୁ। ବହୁତ ଟେଷ୍ଟି ଲାଗ୍ସି ସିଜଲର୍ର ବିରିୟାନୀ, ଆପଣମାନେ ବି ଟ୍ରାଏ କରବେ ସିଓର। ତ ଇନୁ ଫାଷ୍ଟ ଆମେ ଖାଇଦେଲୁ। ଦେଖୁନ୍ ଆମେ କାଣା ଅର୍ଡ଼ର କରିଥିଲୁ। ତ ଫାଇନାଲି ଆମେ ଏଇଟା ଖାଇ ସାରଲୁ ଆର୍ ବାହାରି ଆସଲୁ। ଆଉ ମତେ ବହୁତ ସାରା ସପିଂ କରବାର ଅଛେ, ତାହେଲେ ଆପଣମାନେ କନେକ୍ଟେଡ୍ ଥାଉନ୍। ଆଉ ଫାର୍ଷ୍ଟ ଭିଡ଼ିଓଟା ମୁଇଁ ଭଲସେ କହି ନାଇଁ ପାରିଥାଇ କିଛି ବି, ବହୁତ ଜୋର ଥଣ୍ଡା ହେଇଯାଇଥିଲା। ବାକି ଇ ଭିଡ଼ିଓଟା ଆପଣମାନକେ ସିଓର ଭଲ ଲାଗିଥିବା ଆଉ ଇନଫର୍ମେଟିଭ୍ ବି ଅଛେ ଭିଡ଼ିଓଟା। ଆଉ ଭିଡ଼ିଓଟା ଆପଣମାନକେ କେନ୍ତା ଲାଗଲା କମେଣ୍ଟରେ ସିଓର ବତାବେ। ଆଉ ଯଦି ଭଲ ଲାଗିଛେ ଲାଇକ୍ କରିଦେବେ, କମେଣ୍ଟରେ ବତାବେ, ସେୟାର କରିବେ। ମୋର୍ ଚ୍ୟାନେଲ୍କେ ଯେନ୍ମାନେ ଏତେ ବେଲେ ତକ୍ ସବସ୍କ୍ରାଇବ୍ ନାଇଁ କରିଥିଲେ ଆଉ ଦେଖୁଛନ୍ ମୋର୍ ଭିଡ଼ିଓ, ପ୍ଲିଜ୍ ଫାର୍ଷ୍ଟ ଯାଇକିନା ସବସ୍କ୍ରାଇବ୍ କରିଦଉନ୍। ଆଉ ବି ଭଲ୍ ଭଲ୍ ଭିଡ଼ିଓ ମାନେ ଅପଲୋଡ଼ କରିମି, ମତେ ବହୁତ ସାରା ସପିଂ କରବାର ଅଛେ ତାଲି। ତ ଆପଣମାନେ ଦେଖୁନ୍ ଆଉ ମୋର୍ ଭିଡ଼ିଓ ମାନେ ଦେଖୁଥାଉନ୍ ଆଉ ଏନ୍ତା ଭଲ୍ ପାଇବାଟା ଦଉଥାଉନ୍, ଏନ୍ତା କମେଣ୍ଟ ଲାଇକ୍ କରୁଥାଉନ୍। ତ ମୁଇଁ ଆଉ ଭଲ୍ ଭଲ୍ ଭିଡ଼ିଓ ମାନେ ଅପଲୋଡ଼ କରମି ଆଉ ଯେନ୍କେ ବି ବୁଲିଯିମି ଆପଣମାନକେ ଦେଖାମି। ଆଉ ସପିଂ ତ ଏନ୍ତା ଚାଲିଥିବା। ତ thank you ଭିଡ଼ିଓଟା ଲାଷ୍ଟ ତକ୍ ଦେଖବାର୍ ଲାଗି।